Hi, hello friends, good morning, welcome back to my channel. ତ ନେକ୍ସଟ ପ୍ରିଭିୟସ୍ ଭିଡ଼ିଓରେ ଯେନ୍ତା ଦେଖିଥିଲେ, ପୂଜା ଅଛି କହୁଥିଲି, ଘରେ ତ୍ରିନାଥ ମେଳା ଥିଲା। ତ ଏଇଟା ମୁଇଁ ଆମର୍ ବାରିପଟେ ଯାଇକିନା ଏଇଟା ସବୁ ଦୁବଲଟା ତୁଲୁଥିଲି। 108ଟା ଆଡ଼େ ଦରକାର ଥିଲା, ତ ଏଇଟା ତୁଲୁଥିଲି। ତାପରେ ମୋର୍ ମା ଇଆଡ଼େ ଦେଖୁନ୍ କୁନ୍ଦୁରୁ ତୁଲୁଥିଲା। ଆମର୍ ଗଛ ବହୁତ ସାରା କୁନ୍ଦୁରୁ ବାହାରିଲା ଆଉ କେତେନି କେତେ ଫଲିଥିଲା। ତ ଆଜି ସନ୍ଧ୍ୟାରେ ଅଛି ତ୍ରିନାଥ ମେଳା। ଆଉ ସକାଲୁ ଏବେ ମତେ ଯିବାର ଅଛି, ଗାଁକେ ବି ଟିକେ ଯିବାର ଅଛି। ଆଉ ଗାଁରୁ ଆସ୍ଲା ପରେ ଫେର୍ ସନ୍ଧ୍ୟାରେ ଆସ୍ମୁ, ଇନ ପୂଜା ଅଛି। ତ ଦେଖୁନ୍ ଭିଡ଼ିଓ ଆଗକେ କଣ୍ଟିନ୍ୟୁ, ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେବେ ପ୍ଲିଜ୍। ଆଉ ତାପରେ ଏଇଟା ଦେଖୁନ୍, ବହୁତ ସାରା ଦୁବଲଟା ଥିଲା, ଏଇଟା ସବୁ ତୁଲି ତୁଲା ବି ସାରଲି। ଆଉ ଫୁଲ୍ ମାନେ ବି ଏଇଟା ଅନା ହେଇଥିଲା ନ। ଆଉ କେତେ ସାରା ଫୁଲ୍ ହେଇଛେ ଦେଖୁନ୍, କେତେ ମସ୍ତ। ଏଇଟା ବେଲ୍ ପତର୍, ବୁରୋ ପତର୍, ଯାହା ଯାହା ଲାଗ୍ବା ଦୁବଲଟା ସବୁ ପୂଜାର ଲାଗି। ଆଉ ତାପରେ ଏଇନ ବସିଥିଲି, ଏଇଟା ଖାନା ପିନା ବି ଆମର୍ ବ୍ରେକଫାଷ୍ଟ ସରିଥିଲା ନ। ତାପରେ ଏବେ ଗାଁକେ ଯିମା, କାମଟେ ଅଛି ଟିକେ, ମାର୍କେଟିଂ ଅଛି, ମାର୍କେଟରେ କିଣାକୁଣି ଟିକେ କର୍ମା ଆଉ ଗାଁକେ ଯିମା। ଘର୍ ଦୁଆର୍ ବି ସଫା ସୁତରା ସବୁ ସରିଥିଲା ନ। ଆଉ ଇନ ଏଇଟା ନାନୀ ଆନିକରି ଆସିଥିଲେ, ଏଇଟା ଫୁଲ୍ ଆନି ଦେଇଥିଲି। ଆଉ ମାଝି ଏଇଟା ଆସିଥିଲେ ନ, ତ ଫୁଲ୍ ବି ଧରିକିରି ଆଇଲେ ସାଙ୍ଗେ, ଆର୍ ବି କେତେନି କେତେ ଫୁଲ୍। ଆଉ ଏଇଟା ବାହାର ସବୁଠି ସବୁ ସଫା ଗମଲା ଇନ କାଁ କରୁଛି? ଇ ମଜା ମଜି। ମୁଇଁ ଏଇଟା ଖାଇ ଖୁଆ କିନା ଏଇନା ମୋର୍ ହଜବେଣ୍ଡଙ୍କର ୱେଟ୍ କରିଥିଲି, କେତେବେଲେ ଆସିଲେ ଯିମୁ ବୋଲିକିନା। ମାର୍କେଟରେ ଯେହେତୁ ଟିକେ କାମ ଥିଲା। ଆଉ ଏଇଟା ସବୁ କ୍ଲିନ୍ କରିଛନ୍ ଦେଖୁନ୍, ମସ୍ତ କରି ପୁରା, ଆଉ ପୁରା ଚକାଚକ୍। ଆଉ ମୁଇଁ ତ ୱେଟ୍ କରିଛେଁ ମୋର୍ ହଜବେଣ୍ଡଙ୍କର। ଆଉ ଏଇଟା ରାତିରେ ଦେଖେଇଥିଲି ଦେଖୁନ୍ ମୋର୍ ବାପାର ଗାଡ଼ି, ତ ଆଜି ଏବେ ଭଲସେ ଟିକେ ଦେଖଉଛେ। ପ୍ୟାସନ୍ ପ୍ଲସ୍ ସେତେବେଲେ ପୁରା ଏଇଟା ବେଷ୍ଟ ଗାଡ଼ି ଥିଲା, ଏବେ ବି ଅଛି ତେଲ୍। ଆଉ ଏଥିରେ ମୁଇଁ ବହୁତ ସ୍କୁଲ ଯାଇଛେଁ, କଲେଜ ଯାଇଛେଁ, ବହୁତ ମେମୋରି ଅଛି। ଆଉ ଏଇଟା ଗୋଟେ ଦେଖୁନ୍, ଇନ ନିଆଁ ଲଗା ହେଇଥିଲା, ସେ ରେଲୱେ ବାଲେ, ରେଲୱେ ଲାଇନ୍ ଆମର୍ ଯାଇଛେ କିନି ସାମ୍ନାରେ, ତ ଇନ ନିଆଁ ଲଗେଇଥିଲେ। ତ ହେ ନିଆଁ ପୁରା ହେନ୍ତା ଇଟା ହେଇ ହେଇ ନିଆଁ ଆସିକରି ଆମର୍ ପୁରା ବାରିଆଡ଼େ ପାଖ୍ ପାଖ୍ ତକ୍ ପୁରା ପଲେଇ ଆଇଥିଲା। ବାରିଆଡ଼େ ପୁରା ଜଲି ଜୁଲା ଯିବାକେ ବୋଲି ପୁରା ଡରି ଡୁରା ଯାଉଥିଲୁ ନ, କେତେ ଜୋର୍ ଆଉଛେ ଦେଖୁନ୍। ଆଉ ସବୁ ସୁଖାଟା ଯାହା ଅଛି ସବୁ ପୁଡ଼ି ପୁଡ଼ା ଯାଉଥିଲା। ତ କାଁ ହେଲା ଯେ ଏନ୍ତା କରସନ୍ ଯେ କିଏ ଜାନେ। ଆଉ ଏଇଟା ଆମର୍ ବାରି ପାଖ୍ ପାଖ୍ ପୁରା ପଲେଇ ଆସିଥିଲା ନ, ତ ଉପରକେ ଯାଇକରି ବି ଦେଖୁଥିଲୁ, ବାରିଆଡ଼କେ ଯାଇକରି ବି ମୁଇଁ ଦେଖିଲି। ତ ମୁଇଁ ଏଇଟା ରେଡ଼ି ହେଇକରି ବାରିଆଡ଼େ ମୋର୍ ମା ସାଙ୍ଗେ ବସିକରି ସେ ନିଆଁ କେତେ ଦୂର ଆଉଛେ କାଣା ଏ ଦେଖୁଥିଲୁ ଏଇଟା। ଆଉ ତାପରେ ମୋର୍ ହଜବେଣ୍ଡ ବି ଆସଲେ ଆଉ ବାହାରି କରି ଆମେ ମାର୍କେଟ ଟିକେ ପଲେଇ ଆସଲୁ। ଆଉ ଏଇଟା କିନା ବିକା ଟିକେ କରବାର୍ ଥିଲା ଆଉ ଲୁଗାପଟା କିଛି, ତ ଏଇଟା ଯାଉଛୁ। ଆଉ ଏଇଟା ଆମର ରାଜେନ୍ଦ୍ର ପାର୍କ ଦେଖୁନ୍। ଆଉ ଏଇଟା ପୂଜା ଶାଢ଼ୀ କଲେକ୍ସନରୁ ଏନ୍ତା ଶାଢ଼ୀ କିନଲୁ, ସମ୍ବଲପୁରୀ ଶାଢ଼ୀ କିନବାର୍ ଥିଲା। ଆଉ ବି ବହୁତ ସାରା ଶାଢ଼ୀ କିନିଛୁ। ତ ଆଗକେ ଗଲେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖାମି। ଆଉ ଏଇଟା ଯାଉଛୁ ଘରକେ। ଆଉ ଫାଇନାଲି ଆସଲୁ ଏଇଟା ମୋର୍ ସ୍କୁଲ ନିକେ। ଦେଖୁନ୍, ଇନ ଇ ରାସ୍ତାକେ ଆଇଲେ ଏକା ମୋର୍ ପୁରା ବହୁତ ମେମୋରି ସୁର୍ ପଡ଼ି ଯାସି। ବାକି ଆଗରୁ ଏନ୍ତା ଟନେଲ୍ ଫନେଲ୍ ନି ଥାଇ, ଆମର୍ ଟାଇମ୍ରେ ଅଲଗା ଥିଲା। ତ ଏଇଟା ମୋର୍ ସ୍କୁଲ ଦେଖୁନ୍, ଇଆଡ଼େ ଏଇଟା କ୍ଲାସ୍ 4 ଅଛି। ତ ଇନୁ ମୁଇଁ ଆସୁଥିଲି, ମୋର୍ ବାପା ଛାଡ଼ି ଆନୁଥିଲେ, ନେଇ ଆସୁଥିଲେ 4 ବଜେ। ସବୁ ସୁର୍ ପଡ଼୍ସି, ଭଲ୍ ନି ଲାଗଲେ ଅଧାରୁ ଫୋନ୍ କଲେ ନେଇ ଆସୁଥିଲେ। ଏତେ ମେମୋରି କାଣା କହେମି, କହେଲେ ତ ନି ସରେ ପୁରା। ତ ଇନ ଏଇଟା ସବୁ ଆନଲୁ, ଦେଖୁନ୍, ଏତେ ସାରା ଶାଢ଼ୀ ଆନିକିନା ଆସିଛୁ। ଆଉ ଏଇଟା ଘର୍ କେତେ ଖାଁ ଖାଁ ଖାଲି ଖାଲି ଲାଗୁଛେ। ବାବୁ ନିନ, ବାବୁ ଥିଲେ ବଢ଼ିଆ ଲାଗ୍ସି ଆଉ ବହୁତ ମଜା କରସି। ଆଉ ଇନ ମୋର୍ ଶାଶୁ ମା ରନ୍ଧା ବଢ଼ା କରବା ଷ୍ଟାର୍ଟ କରିଦେଇଥିଲେ ନ, ତ ଏଇଟା ଚିଲି ଛତୁ ବନାଲୁ, ଆଉ ତାପରେ ଡାଲି, ଏଇଟା ଶାଗ୍, ସଲାଡ୍ ବନାଲି, ଟମାଟୋ ଖଟା। ତ ଏଇଟା ସବୁ ଥିଲା ଆଜି ଆମର୍ ଲଞ୍ଚରେ। ଏଇଟା ଦେଖୁନ୍, ଆଉ ମୁଇଁ ମସରୁମ୍ କେନ୍ତା କରି କଲେ ଚିଲି ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଖଟା, ସଲାଡ୍, ଡାଲି, ଆଉ ଏଇଟା ଖାନା ପିନା ଆମେ କନୁ, ଆଉ ଟିକେ ରେଷ୍ଟ ନେମା। ରେଷ୍ଟ ନେଲା ପରେ ଫେର୍ ସନ୍ଧ୍ୟାରେ ବାହାରିମା। ଏଇନ ବାବୁର ମୁଦି ମାନେ କେତେ କ୍ୟୁଟ୍ ଲାଗୁଥିଲା ଦେଖୁନ୍, ମୋର୍ ଶାଶୁ ମା ଏଇଟା ଦେଖଉଥିଲେ ମତେ। ତ ମୁଦି ମାନେ ପୁରା ବହୁତ କ୍ୟୁଟ୍ କ୍ୟୁଟ୍ ଲାଗଲା, ଯେନ୍ ବାବୁକେ ପୂଜାରେ ମିଲିଥିଲା ଏଟା ମାନେ। ତ ଇନ ଦେଖୁନ୍, ତାପରେ ମୋର୍ ହଜବେଣ୍ଡ ଶୁଇଥିଲେ, ଆଉ ମୁଇଁ ବି ଉଠି ଯାଇଥିଲି ନ। ମୁଇଁ ତ ଶୁଇ ଏକା ନାଇଁ, ଜଷ୍ଟ ଟିକେ ହେନ୍ତା ରେଷ୍ଟ ନେଲି। ତ ଇନ ମୁଇଁ ଏଟା ଉଠାମି ବୋଲିକରି ରେଡ଼ି ହଉଥିଲି। ଆଉ ଏଇଟା ମୋର୍ ବେଡ୍ ଦେଖୁନ୍, ଆଉ ମୋର୍ ଏଥରର ଅବସ୍ଥା କେନ୍ତା ହେଇଛେ ଆଲନାର। ତ ଏଇଟା କେ ସବୁ ଯାହିଁ ତାହିଁ ହେଇକିନା ପଡ଼ିଛେ। ତ ଏଇଟା ମୁଇଁ ଯେବେ ବଲାଙ୍ଗୀର ଆମର୍ ହେବା, ଟ୍ରାନ୍ସଫର୍ ହେମୁ କି ସିଫ୍ଟ ହେମୁ, ଯାହା ବି ହଉ ହେବାକେ ତ ପଡ଼ବା, ତ ହେଲେ ନେମି ଏଇଟାକେ ଆଉ ୟୁଜ୍ କରମି ଭାବୁଛେଁ। ଆଉ ମୋର୍ କପଡ଼ା ଲତା ବି ସେ ଗଡରେଜରେ ଜାଗା ନି ଧରବାର୍ ନ ସେନେ, ଆଉ ଇ ଗଡରେଜ ଇନ ରହିଯାଇଛେ। ଆଉ ଆନଲେ ଏଥିରେ ଭରି ଭୁରା ବି ହେବା, ହେଟା ସବୁ ଭାବୁଥିଲି। ଆଉ ଏଇଟା ସବୁ ମୋର୍ ଶାଢ଼ୀ କଲେକ୍ସନ୍ ଦେଖୁନ୍। ଆଉ ଶାଢ଼ୀ କଲେକ୍ସନ୍ର ଏନ୍ତା ଭିଡ଼ିଓ ବନାମି ବେଲେ ତ ପୁରା 2-4 ଘଣ୍ଟିଆ ଭିଡ଼ିଓ ହେଇଯିବା, ପୁରା ଗୁଟେ ଗୁଟେ କରି ଦେଖାମି ବେଲେ ଯେତେ ଶାଢ଼ୀ ଅଛି ଯେ ଖାଲି। ଏଇଟା ସବୁ ନେଟ୍ ବାଲା ଶାଢ଼ୀ ମାନେ, ନେଟ୍ ଶାଢ଼ୀ ବି ଅଛି ତିନି ଚାରି ଖଣ୍ଡ, ବହୁତ ସାରା ଅଛି। ଆଉ ଏଇଟା ସବୁ ହେଭି ଶାଢ଼ୀ ମାନେ ଅଛି, ଇଆଡ଼େ ସମ୍ବଲପୁରୀ ଶାଢ଼ୀ ଅଛି। ତ ଇଆଡ଼େ ଡେଲି ୟୁଜ୍ କଲାଟା ମାନେ ଅଛି, ଆଉ ସିଫନ୍ ମାନେ ମିକ୍ସ ଅଛି। ଉପର ଥାକ୍ ମେଲା ପଡ଼ିଛେ ଦେଖୁନ୍, ଡ୍ରେସ୍ ମାନେ ପ୍ରାୟ ସବୁ ନେଇଯାଇଛେ ସେନିକେ ପିନ୍ଧବାର୍ ଲାଗି। ଆଉ ଶାଢ଼ୀ ତ ଗୁଟେ ବି ନି ନେଇ। ଆଉ ଏଇଟା ଅଛି, ବ୍ଲାଉଜେସ୍ ମାନେ ଅଛି ସବୁ। ତାପରେ ଇନ ଅଛି ମୋର୍ କିଛିଟା ସାମାନ ଅଛି, ଛୋଟ୍ ବେଲରଟା, ଆଉ ଏଇଟା ଗୋଟେ ଲକ୍ ଅଛି, ପର୍ସେସ୍ ମାନେ ଅଛି ଇନ। ତ ତାପରେ ଦେଖୁନ୍ ଇନ ଏଇଟା ସବୁ ଏନ୍ତା ହେଇକିନା ଅଛି। ଆଉ ଭଲସେ ଏଇଟା ସବୁ ରଖାରୁଖି ବି କରିବି, ଭଲସେ ଏକା ଅଛି ଇନ। ଇନ ପାଟ୍ ଏଇଟା ଦେଖଉଥିଲି, ଆଉ ଏଇଟା ମୋର୍ ମ୍ୟାରେଜ୍ ଟାଇମ୍ର ପାଟ୍ ଏଇଟା। ମୁଇଁ ଏଇଟା ଆମର୍ ଘରୁ ଆନଲାଟା, ଆଉ ଏଇଟା ଇନେ ଦେଲାଟା ଇମାନେ। ଟିସୁ ପାଟ୍ ଏଇଟା, ଆଉ ତାର ପ୍ରାଇସ୍ ହଉଛି 25,000, ମାନେ 25,000। ତ ମୁଇଁ କାହିଁ 25,000 ଟଙ୍କା ପାଟ୍ ଘିନୁଥିଲ, ଅଯଥା ଥିଲେ କାଏଁ କାମଟେ ଦେବା ଭାବୁଥିଲି। ଆଉ ଏଇଟା ଗୋଟେ ପାଟ୍ ଦେଖୁନ୍, ମୋର୍ ମା'ରଟା, ବହୁତ ପୁରୁଣାଟା, ଆଗରୁ ଚଲୁଥିଲା, ଏଇଟା ବି ଆନି ପକେଇଛେଁ। ଆଉ ସବୁ ପାଟ୍ ମିଶି ମୁଶାକିନା ପିନ୍ଧସୁଁ। ମୋର୍ ଶାଶୁଙ୍କର୍ ବି ଚାରିଟା ପାଟ୍ ଅଛି, ତ ସେଟା ବି କେତେ ପିନ୍ଧସୁଁ। ମୋର୍ ଦିଦିରଟା ବି ଅଛି, ମା'ରଟା ବି ଅଛି, ହେନ୍ତା ମିଶାମି ବେଲେ ତ ପୁରା 10-12ଟା ପାଟ୍ ହେଇଯିବା। ତାପରେ ଇନ ଏଇଟା ଚାହା ବନେଇକିନା, ଚାହା ଚୁଡ଼ି ପିଇଲୁ, ଉଠି ଯାଇଥିଲେ ନା ମୋର୍ ହଜବେଣ୍ଡ ବି। ତାପରେ ଏବେ କିଛିଟା ପନିପରିବା କଲେକ୍ସନ୍ କରମୁ। ଏଇଟା ଦେଖୁନ୍, ଲକି କେଡ଼େ କେଡ଼େଟା ଫଲିଛି। ଗୋଲାପ ଗଛ୍, କେଡ଼େ ମନ୍ଦାର ଗଛ୍, ଆମର୍ ବାରିଆଡ଼େ କେତେ ଚମ୍ପା ଗଛ୍, କେଡ଼େ କେଡ଼େ ଲାଉ ଇନ ଫଲିଥିଲା, ଟିକେ ଆଗରୁ ଯେନ୍ ଦେଖାଲି, ତ ଲେମ୍ବୁ ଗଛ୍ ସବୁ ଅଛି। କଲରା ତ ୱାଓ, କଲରା ହେଟା ମୋର୍ ହଜବେଣ୍ଡ ତୁଲି ଦଉଛନ୍ ମୋର୍ ଲାଗି। ତ ମୁଇଁ ଇନ ତୁଲୁଥିଲି ଏଇଟା କଲରା ଶାଗ୍, ମାଇ ଫେଭରେଟ୍ କଲରା ଶାଗ୍ ଆଉ କଲରା ଦୁଇଟା। ତ ଇନ ଏଇଟା ତୁଲାତୁଲି କରି ଆମେ ବାହାରିକିନା ପଲେଇ ଆସ୍ଲୁ ଏଇଟା ଆମର୍ ଘର୍ ନିକେ। ଆଉ ଏଇଟା ଇନ ନୂଆ ରାସ୍ତା ତିଆରି ହଉଛି, ନ୍ୟୁ ରୋଡ୍, ଓଭର ବ୍ରିଜ୍ ତାର୍ ମାନେ। ତ ଇଆଡ଼େ ଆସ୍ଲୁ ଆର୍ ଫେର୍ ରାସ୍ତା କ୍ଲୋଜ୍ ଥିଲା, ତ ଫେର୍ ଏନ୍ତା କରି ପିନ୍ଧିକିରି ଯିବାକେ ପଡ଼ଲା। ତ ଏଇଟା ଫେର୍ ପିନ୍ଧିକିନା ଆମେ ଆସ୍ଲୁ। ଆଉ ମାର୍କେଟରେ ବି ଟିକେ କିଛି କାମ୍ ଥିଲା, ଏନ୍ତାକି ଆମର୍ ଚାଲିଥିସି ସେନ କାମ୍ 24 ଘଣ୍ଟା, 24 ଆୱାର୍। ତ ଏଇଟା ତାପରେ ଆମେ ପଲେଇ ଆସ୍ଲୁ ଘରକେ। ଆଉ ପୂଜା ଏବେ ଅଛେ, ପୂଜା ଷ୍ଟାର୍ଟ ହେବା। ଆଉ ତ୍ରିନାଥ ମେଲା ତ କାଲ୍ ସନ୍ଧ୍ୟାରେ ଷ୍ଟାର୍ଟ ହେସି। ତ ଏଇଟା ଫାଇନାଲି ଆସ୍ଲୁ। ଏଇନ ଏବେ ଯିମା, ଫ୍ରେଶ୍ ପତର୍ ହେମା, ସବୁ ଚେଞ୍ଜ ଫେଞ୍ଜ କର୍ମା। ପୂଜାର ବି ଦେଖୁନ୍ ସବୁ ପ୍ରିପାରେସନ୍ ଷ୍ଟାର୍ଟ ହେଇଥିଲା ନ, ଦାଦା ଏଇନ ଏଇଟା ସବୁ ରେଡ଼ି କରିଦେଇଥିଲେ ନ, ତ ଏବେ ପୂଜା ଆରମ୍ଭ ହେଇଯିବା। ଆଉ ଯେନ୍ ମାନଙ୍କୁ ଭଲ୍ ଲାଗ୍ସି ତ୍ରିନାଥ ମେଳା, ତ ଇନ ଶୁନବେ ସବୁ ବାକି। ଓମ୍, ହାତ ଟିକେ ଯୋଡ଼। ଓମ୍ ପୂର୍ବାଧିପତି ଇନ୍ଦ୍ରାୟ ନମଃ, ଅଗ୍ନ୍ୟାଧିପତି, ଉଠ, ଏଟା ଅଗ୍ନି କୋଣ ନମଃ, ଊର୍ଦ୍ଧ୍ୱାଧିପତି ବ୍ରହ୍ମଣେ ନମଃ, ଅଧୋଧାଧିପତ୍ୟାନି ପୂଜୟାମି। ଓମ୍ ତତ୍ପୁରୁଷାୟ ବିଦ୍ମହେ ବାସ୍ତୁଦେବାୟ ଧୀମହି ତନ୍ନୋ ବାସ୍ତୁ ପ୍ରଚୋଦୟାତ୍। ପୂଜୟାମି। ମମ ଯଜମାନସ୍ୟ କୁଳଇଷ୍ଟଦେବାଦେବୀଭ୍ୟୋ ନମଃ। କୁଳଇଷ୍ଟଦେବାଦେବୀ ତତ୍ଧାରಂ ବସୋଧା ପୁନାତୁ କାମଦୁଃଖେ। ଓମ୍ ବସୁଧାର ଦେବତାୟ ନମଃ। ସୁପ୍ରୀતો ଭବ ସୁପ୍ରସନ୍ନ। ମମ ଯଜମାନ ଭରଦ୍ୱାଜ ଶର୍ମଣି ବଜ୍ରଗ୍ରହଣ ବିନିଯୋଗଃ। ମମ ଯଜମାନସ୍ୟ ବୁଦ୍ଧ ପ୍ରମାତା ମହି ସରସ୍ୱତୀ। ବ୍ରହ୍ମଣ। ବସ। ସଂକଳ୍ପ କର। ପ୍ରଜାନାଂ ଶାନ୍ତିର୍ଭବନ୍ତୁ। ଆଦିତ୍ୟାଦି ନବଗ୍ରହ ଦେବତା ସର୍ବେ ସମ୍ୟକ୍ ରୂପେଣ ଏକାଦଶ ଫଳ ପ୍ରାପ୍ତିରସ୍ତୁ ମମ ଯଜମାନ। ତମ ନାଁ ଉତ୍ତର। ତ ଇନ ସଂକଳ୍ପ କଲା ଟାଇମ୍ରେ ମୋର୍ ବେଟା ଇଟା ଭିଡ଼ିଓ କରିଦଉଥିଲା ଦେଖୁନ୍, ଆରୁ ପୁରା ସେ ତ ଖେଲବାରେ ବିଜି ହେଇଯାଏସି, ମୋବାଇଲ୍ ଧରବାରେ, ତ ଇନ ଭିଡ଼ିଓ ଟିକେ କରିଦବୁ ବୋଇଲି ଯେ ଇଟା ଭିଡ଼ିଓ କରିଦଉଥିଲା। ଯଜମାନ ସଂକଳ୍ପିତ କାର୍ଯ୍ୟ ସିଦ୍ଧିଦୋ ଭଗବନ୍। ଓମ୍ ପୂର୍ଣ୍ଣାଦର୍ପି ପରାପତ ସୁପୁଣ୍ୟେ ପୁନରାପତ ଦେବସ୍ତ୍ୱଂ ପୁନାତୁ ସ୍ୱାହା। ଇଦଂ ପୂର୍ଣ୍ଣାୟ। ସ୍ୱସ୍ତି ନ ଇନ୍ଦ୍ରୋ ବୃଦ୍ଧଶ୍ରବାଃ, ସ୍ୱସ୍ତି ନ ପୂଷା ବିଶ୍ୱବେଦାଃ, ସ୍ୱସ୍ତି ନସ୍ତାକ୍ଷ୍ୟ ଅରିଷ୍ଟନେମି, ସ୍ୱସ୍ତି ନୋ ବୃହସ୍ପତି ଦଧାତୁ। ତୁମେ ବୁଝିନି ଟିକେ ଦେଖ, ବୁଝିନି। ବୁଝିନି, ବୁଝିନି। Right, right, right. ଓମ୍ ଯେନ ବଦ୍ଧୋ ବଳି ରାଜା ଦାନବେନ୍ଦ୍ରୋ ମହାବଳ, ତେନ ତ୍ୱାଂ ପ୍ରତିବଧ୍ନାମି ରକ୍ଷେ ମାଂ ଚଳମାଚଳ। ଆମର ହିନ୍ଦୁ ସଂସ୍କୃତି ମହାନ ସଂସ୍କୃତି ପରା, ଆମେ ଇ ଲାଲ ଧାଗା ବାନ୍ଧ। ଆୟୁଷ୍ମାନ, ବିଦ୍ୟାବାନ, ଧନବାନ ଭବ। ବ୍ରହ୍ମା ବିଷ୍ଣୁ ମହେଶ୍ୱର ସ୍ୱରୂପଂ ଚ ତ୍ରିଶୂଳଧାରିଣୀ ଦେବ ତ୍ରିମୂର୍ତ୍ତୟେ ନମୋ ନମଃ। बोलिए आनंदकंद भगवान की ଜୟ। ଦେଇ ମନ ତ୍ରିନାଥ ମେଳାର ଆଖ୍ୟାନ। ଭିକ୍ଷା କରି ମୋ ସଞ୍ଚୟ କରି ସେ 5 ଟଙ୍କା ନିତ୍ୟ ଆମ୍ଭ ତହିଁ ଦେବ ସକଳ ପଦାର୍ଥ ଯୋଗାଇବ, ନୈବେଦ୍ୟ କେବେ ନ କରିବ, କେବଳ ଦେବ, ଏମନ୍ତ କରି ମେଳା ଦିଅ। ଏ ରୂପେ କୁଟୁମ୍ବ ପୋଷାଇ, ଅନ୍ନ ବସ୍ତ୍ରରେ ମୁହିଁ ଦୁଃଖୀ। ଇନ ବହୁତ ଭଲ୍ ଲାଗୁଥିଲା ଆଉ ଦାଦା ଏନ୍ତା ବଜେଇ ବଜେଇ କିନି ଗାଉଥିଲେ ଯେ। ତ ଇନ ପନିର ଆମର ଛିଡ଼ା ହେଇଥିଲା। ଦେଖୁନ୍, ଏଟା 5 ଲିଟର ଗୁରସ୍ କେ ଛିଡ଼ା ହେଇଥିଲା, ତ କେତେ ମସ୍ତ ହେଇଥିଲା। ଆଉ ଏଟା ପନିର ହେବା। ତାପରେ ଏଟା ଆଜି ଭୋଗରେ କରାହେଇଥିଲା, ଦେଖୁନ୍, ପୁରୀ, ଖିରି, ପାଇସ୍ ଯେନ୍ଟା, ଆରୁ ତାପରେ କରାହେଇଥିଲା ମିକ୍ସ, ସରି, ବନ୍ଧାକୋବି ତରକାରୀ। ଏଇଟା କରିଥିଲା ମୋର୍ ଦିଦି, ସବୁ କରିଥିଲା। ମୁଇଁ ଆସୁନ୍ ଆସୁନ୍ ଲେଟ୍ ହେଇଗଲା, ଆଇଲେ କର୍ମା ଏକେ ସାଙ୍ଗେ ବୋଲୁଥିଲି, ବାକି ଟିକେ ଲେଟ୍ ହେଇଗଲା, ସେ ସବୁ କରି କୁରା ଦେଇଥିଲାନ। ଆରୁ ସେ ଅଟକି ନି ପାରେ, ସବୁ ନିଜେ ନିଜେ କରିଦେସି ଜଲ୍ଦି ଜଲ୍ଦି। ଓମ୍ ଯଦକ୍ଷର ପଥଭ୍ରଷ୍ଟ। ନାଇଁ ହୋ, ନାଇଁ ହୋ। ଆମେ ନାଇଁ ପିଇଲେ ବି ଜଣାବା ଟିକେ ତ। ଦେଖ, ବାଜୁ ଖାଇଲା। ଏନ ସବୁ ସରଲା, ଆରତି ସରଲା, ଆଉ ପୁଷ୍ପାଞ୍ଜଳି ସରଲା, ସବୁ ସରଲା। ତାପରେ ପ୍ରସାଦ ସେବନ ହେବା। ପିଇବାର କଥା। ଧର୍ମୋକ୍ତ ମନ୍ତ୍ରାଃ ପୂର୍ଣ୍ଣ ସନ୍ତୁ ମନୋରଥ ସତ୍ ଶୁଭମ୍। କାଇଁ ରେ ସୁଶୀଲ ବାବୁ? ଭଗବାନ। ବନା ଗୋଟେ ଦିଅ, ମୋଟା। ଖରାପ ହେଇଯିବ ନା। ଶ୍ୟାମ ଶାନ୍ତି ସର୍ବେଷାଂ ଶାନ୍ତି। ଓମ୍ ତୋ ଶାନ୍ତି ଔଷଧେୟ ଶାନ୍ତି। ଶ୍ୟାମ ଶାନ୍ତି। ତାପରେ ଏନ ମୋର୍ ବେଟା ଏଟା ଭୁକେ ହେଇଯାଇଥିଲା ନ, ତ ତାହାକେ ଆନଲି ଖୁଆବାର୍ ଲାଗି। ଆଉ ଦେଖୁନ୍, ମୋର୍ ହଜବେଣ୍ଡ ବି ଇନ କାଣା କରୁଛନ୍ ମୋବାଇଲରେ, ଆଉ ମୋର୍ ବେଟାକେ ଖୁଏଇ ଦଉଛେଁ ଏଇଟା ପୁରୀ ତରକାରୀ ଆଉ ପାଇସ୍, ଆଉ ତାର୍ ତ ଫେଭରାଇଟ୍ ପୁରା ମୋତିଚୁର ଲଡୁ। କେତେବେଲୁ ମୋତିଚୁର ଲଡୁ ଖାଇମି ମୋତିଚୁର। ହଉଥିଲା। ଭୋକ୍ ତ ମତେ ବି ଜୋର୍ ଲାଗିଥିଲା ନ ପୁରା। ତାପରେ ଆଡ଼େ ବଢ଼ା ବୁଢ଼ି ଇଟା ହଉଥିଲା ସମସ୍ତେ ଖାଇବାର୍ ଲାଗି। ଆଉ ଏଇ ପାଖର୍ କାକା ଖୁଡ଼ି ଘରକେ ବି ନେଇ ଦେବାର୍ ଲାଗି ଇଟା ସବୁ ଟିଫିନ୍ ଟୁଫିନା ଭରା ହେଇଥିଲା। ଆଉ ମୁଇଁ ତ ଇଟା ବନ୍ଧାକୋବି ତରକାରୀ ନାଇଁ ଖାଏଁ, ତ ନି ଖାଇ। ମୁଇଁ ଆଲୁ, ପନିର, ଚନା ତରକାରୀ ଥିଲା, ସେଟାକେ ଗରମ କଲି। ଆଉ ଖଟା, ପାଇସ୍, ପୁରୀ ଆଉ ଆଲୁ ଚନା ତରକାରୀ ଆନଲି, ଖାଇଲି। ତାପରେ ଇଟା ଉପର୍ ଘରକେ ଆମେ ନେଇ ଦଉଥିଲୁ, ଯେନ୍ ଉପରେ ଭଡ଼ା ରହୁଛନ୍, ଦୁଇ ଘର୍ ରହୁଛନ୍, ତ ସେନ୍କେ ଏଟା ଟିକେ ଭୋଗ ନେଇ ଦଉଥିଲୁ। ଆଉ ସେମାନଙ୍କୁ ବି ତ ପ୍ରସାଦ ଟିକେ ଦେମୁ, ତାପରେ ବାହାରକେ ବି ନେଇଦେମୁ। ଆଉ ବାହାରେ ଏଇଟା ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍, ବାହାରେ ଏଇଟା ବସିଥିଲେ ସମସ୍ତେ, ଏଇଟା ଦାଦା ଥିଲେ, ଜିଜୁ ଆରୁ ମୋର୍ ହଜବେଣ୍ଡ ଏଇଟା ବସିଛନ୍। ତାପରେ ଇନ ଏନ୍ ଗୁଟେ ବେଙ୍ଗୋଲି ଘରଟେ ରହୁଥିଲି, ସେମାନେ ଛାଡ଼ଲେ, ଇଟା ରିସେଣ୍ଟଲି ଛାଡ଼ିଥିଲେ। ତ ଦେଖୁଁ ଫ୍ଲାଟ୍ କେନ୍ତା ହେଇଛେ, କାଣା ଛାଡ଼ିକରି ଯାଇଛନ୍, କେନ୍ତା ରଖିଥିଲେ କାଣା ବୋଲିକରି ଟିକେ ଦେଖି ଆସ୍ଲୁଁ ବୋଲିକିନି। ବହୁତ ବଢ଼ିଆ ଅଛି ଆଉ ଠିକ୍ ଠାକ୍ ରଖିଛନ୍, ବାକି ୟୁଜ୍ କରିଛନ୍ ଯେହେତୁ ଟିକେ ତ ଅବସ୍ଥା ଟିକେ ଇଟା ଖରାପ୍ ହେବା ନା। ତ ଏଇଟା ସବୁ ପେପର୍ ଫେପର୍ ପକେଇକିନା ସେମାନେ ରଖିଥିଲେ। ଏଇଟା ସବୁ ଫେର୍ ଲୋକ୍ ଡାକିକିନା ସବୁ କ୍ଲିନ୍ କରାହେବା। ଆଉ ଇଟା ମାନେ ବି ଦେଖୁନ୍, ତାକର୍ ସିଙ୍କର ୟୁଜ୍ କଲା ସାମାନ୍ ଇଟା ମାନେ ବି ଛାଡ଼ି ଯାଇଥିଲେ। ତ ଇଟା ସବୁ ଇନର୍ ଭ୍ୟୁ ବଢ଼ିଆ ଲାଗ୍ସି, ରନ୍ଧା ଘରୁ ଆମର୍ ବାହାରର୍ ଭ୍ୟୁଟା ମସ୍ତ ଲାଗ୍ସି ପୁରା। ଦେଖୁନ୍, ଆଉ ଇଟା ସବୁ ଯାହା ଯାହା ବି ଇଟା ହେଇଛେ, ଆବର୍ଜନା ହେଇଛେ, ସବୁ ଇଟା ଡାକିକିନା ସବୁ ସଫାସୁଫି କରେ ବଲବା, ତ ନେକ୍ସଟ ଘର ଭଡ଼ା ରହିବି। ତ ଏଇଟା ଆମେ ପଲେଇ ଆସ୍ଲୁ ଭୋଗ। ଏଇ ପାଖେ ରହେସନ୍ ଯେନ୍ ଦୁଇ ତିନି ଘର, ସେମାନଙ୍କୁ ଟିକେ ଟିକେ ପ୍ରସାଦ ଲାଗି ଦେଇଯିମୁ ଏଇଟା। ଆଉ ମୋର୍ ଦିଦି ମୁଇଁ ଦୁଇ ଜଣ ଯାଉଛୁଁ ଦେଇ। ଆଉ ପୁରା ଅନ୍ଧାର ହେଇଥିଲାନ। ଆଉ ଏଇଟା ଏଇ ପାଖେ ଏକା ରହେସନ୍ ଆଉ ପଡ଼ିଶା ଘର ଯେନ୍ତା କି, ତ ସେନ ଏଇଟା ଦେଇକିନା ଆସ୍ଲୁ। ଆଉ କେତେ ଅନ୍ଧାର ହେଇଥିଲାନ ଦେଖୁନ୍। ହଁ, ତାପରେ ତ ଯିମା ଏବେ ଶୁଆଶୁଇ କର୍ମା, ସକାଲ ପାଇଲେ ଫେର୍ ଘର୍। ନି ଖାଏବା। ମୋର୍ ବେଟା ଇନ କହି ଯାଇଥିଲା ସମକୁ, ଦେଖ ଚପଲ ଯେନ୍ତା ଖୁଲା ହେଇଛେ ଲାଇନ୍ ଲାଇନ୍ କରି, ହେନ୍ତା କରି ଖୁଲବ ସଭେ ବୋଲି। ବୁଝି ପାରିଲି ବେଟା, କାଣା ଲାଇନ୍ ବୋଇଲି? କିଏ ରଖିଛେ ଏଟା ଲାଇନ୍ କରି? ତୁଇ? ୱାଓ, ଭେରି ଗୁଡ୍ ବେଟା। ତାପରେ ସବୁ ଇଟା ସରଲା, ସଭେ ଘରକେ ଗନ୍ ଯା, ଯିଏ ଯାର୍ ଘରକେ ଗଲେ। ଆଉ ଇନ ମୋର୍ ମା ଏଇଟା ଆସିଥିଲା, ଆଉ ଇନ କଥାବାର୍ତ୍ତା ଟିକେ ହଉଥିଲୁ ଆମେ। ଟିକେ ଟାଇମ୍ କଥାବାର୍ତ୍ତା ହେଲୁ, ତାପରେ ମୋର୍ ମା ବି ଯାଏସିନ ଶୁଇମି, ତମେ ବି ଶୁଇ ପଡ଼ ବଏଲା, ସଭେ ଶୁଇ ଶୁଆ ପଡ଼ିଥିଲେ। ଭିଡିଓ କେ ଏନ ଏଣ୍ଡ କର୍ମା। ହର ହର ମହାଦେବ।